ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ଜ୍ୟାକ୍ ଫ୍ରୁଟ୍ସର ରେସିପି ଆନିଛେଁ ପଣସ ତରକାରୀର। ତ ଆପଣମାନେ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍। ଇଟା କିଛି ନୂଆ ଜିନିଷ୍ ନୁହେଁସେ, ଫିର୍ ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଲୁ ଆଉ ଇ ପଣସକେ ପୁରା ମସ୍ତ ଛୋଟ ଛୋଟ କରି କାଟିଦେବେ ଆଉ ଟିକେ ଲାଲ୍ କରି ଭାଜିଦେବେ। ଏଇଟା ଦୁଇଟା ପଣସକେ ଆଉ ଆଲୁକେ ଦୁଇଟା ପୁରା ଲାଲ୍ ଲାଲ୍ କରି ଭାଜିଦେବେ। ଟିକେ ସିଝେଇ ଦେବେ ପଣସ, ଟିକେ ନାଇଁ ସିଝିଲେ ଭଲ୍ ନାଇଁ ଲାଗେ, ତ ଭଲସେ ଟିକେ ସିଝିଯିବା। ଇଟା ପୁରା ଯେନ୍ ମାନେ ନନଭେଜ୍ ନାଇଁ ଖାନ୍, ତାଙ୍କର୍ ଲାଗି ଇଟା ତ ପୁରା ନନଭେଜ୍ ବାଗିରଟା ହିଁ ଏ ତରକାରୀଟା। ମତେ ବହୁତ ଭଲ୍ ଲାଗ୍ସି ପଣସ ତରକାରୀ। ତ ଇଟା ଲାଲ୍ ସେ ଭାଜିଦେମା। ତାପରେ ଇଟା ଅଲଗେ କରି ଆଲୁକେ ଭାଜ୍ମା, ଆଲୁ ବି ଲାଲ୍ କରି ଭାଜିଦେମା। ତାପରେ ଦୁଇଟା ଲାଲ୍ ହେଇକରି ଭାଜି ସାରିଲା ପରେ ଆମେ କସ୍ମା ଇଟା ମସଲା। ତ ଦେଖୁନ୍, ତେଲ୍ରେ ଇଟା ସୁରଷୋ ଦେମା, ଚିନି ଟିକେ ପକେଇଦେମା କଲର୍ ଆସ୍ବା ବୋଲି। ତାପରେ ପିଆଜ୍ ଦେମା, ଆଉ ପିଆଜ୍ରେ ହଲ୍ଦି ଆଉ ଲାଲ୍ ମିର୍ଚ ପାଉଡ଼ର ଆଉ କଲର୍ ପାଉଡ଼ର ସବୁ ଦେଇଦେମା। ହଲ୍ଦି ଟିକେ ଆଗରୁ ଦେଲେ ର ସ୍ମେଲ୍ ନାଇଁ ଆସେ। ମତେ ହଲ୍ଦିର ଟିକେ ସ୍ମେଲ୍ ଆଏସି, ହେଥିଲାଗି ଅଧା ଲୋକ୍ ମସଲାରେ ବି ଦେସନ୍, ବାକି ମତେ ସେ ର ସ୍ମେଲ୍ ଥିସି ନ ବାଗି ଲାଗ୍ସି, ହେଥିଲାଗି ପିଆଜ୍ରେ ଦେସି। ମସଲାରେ ବି ଦେଲେ ଚଲବା କସ୍ଲେ। ତାପରେ ଏଟା ହେଇଗଲା, ପିଆଜ୍ ହେଇଗଲା ପରେ ଇନ ଦେଇଦେମା ହଲ୍ଦି ପାଉଡ଼ର, ଲାଲ୍ ମିର୍ଚ ପାଉଡ଼ର ଆଉ କଲର୍ ପାଉଡ଼ର ତିନିଟା। ଆଉ ବେଶୀ କିଛି ନାଇଁ ଦେଇ ଇନୁ, ମିଟ୍ ମସଲା ଟିକେ ଲାଷ୍ଟକେ ଖାଲି ଦେଇଛେଁ। ମସଲାରେ ଦେଲେ ବି ହେସି ଆଉ ଲାଷ୍ଟରେ ବି ଦେଲେ ହେସି। ତେଲ୍ ଟିକେ ଭଲସେ ଦେବେ, ସୁରଷୋ ତେଲ୍ରେ କରବେ, ପୁରା ମଟନ୍ର ଟେଷ୍ଟ ଆଏସି। ତ ଏଦେ ମିଟ୍ ମସଲା ଇନୁ ଦେଇଦେଲି, ଆଉ ନୁନ୍ ବି ଦେଇଦେମା ସବୁ। ଟମାଟର ଦେଇଦେମା ଇନୁ। ଆଉ ତାପରେ ହେଟା ଯେନ୍ ଲାଲ୍ କରି ଭାଜିକିରି ରଖିଥିମା, ହେଟା ଲାଲ୍ ସେ ଭାଜଲାଟା ସବୁ ଦେଇଦେମା ପଣସ ଆଉ ଆଲୁକେ। ଆଉ ହେଟା କସ୍ମା, କସ୍ମା, କସ୍ମା। ତାପରେ ଏଇଟା ଦେଖୁନ୍, ଟିକେ ତାର୍ ପାଏନ୍ ବାହାରି ଆସ୍ଲାନ ଟିକେ ଟିକେ, ତ ଫିର୍ କସ୍ମି ଆଉ ଟିକେ ଜଷ୍ଟ ପାଏନ୍ ଦେମା ଆଉ ଫିର୍ କସି କସି, ତାପରେ ହେଇଗଲା ଆମର୍ ପଣସ ତରକାରୀ। ତ କାହା କାହାକେ ପଣସ ତରକାରୀ ଭଲ୍ ଲାଗ୍ସି, କମେଣ୍ଟରେ କହେବେ। ଆଉ ଯଦି ଭଲ୍ ଲାଗୁଛେ ମୋର୍ ଚ୍ୟାନେଲ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ତଲେ ଥିବାର ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ଟା କି ମୁଇଁ ନୂଆ ନୂଆ ଭିଡ଼ିଓ ଛାଡ଼ମି, ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା। ତ ଏଇଟା ଦେଖୁନ୍ ଫାଇନାଲ୍ ଲୁକ୍ ଆମର୍ ପଣସ ତରକାରୀର। ଏନ୍ଜୟ କରୁନ୍। ଠିକ୍ ଅଛି, ରଖୁଛେଁ, ବାଏ। ଏଇଟା ସମସ୍ତେ ଆଜି ସୋମବାର ଯେହେତୁ ଏ, ତ ଏଇଟା ସାଦା ଏ, ତ ସମସ୍ତେ